ଗଲା ରାତିର୍ କଥା କହିବି କାଣା ମୁଇଁ, ରହିଗଲି ଚେତି କରି। ଆଚ୍ଛା, ଆଚ୍ଛା। ଆରେ ସରମିଲା ତ ଝାଡ଼ି ଯାଉଛେ, ଆଖି ଦେଲେ ତୁଇ ଠରି। ହେଥିଲେ ମନ ଚଲ ଚଲ କେତେ ଉଛନ। ହଇ ଗୋ ଚିଙ୍ଗିରି ଗିରି ଗିରି। ଆମର ଭାଇ ଟିକେ ଆଇବେ ଡ୍ୟାନ୍ସ କରବା ଲାଗି। ଛୁଆମାନେ ସବୁ ରେଡି ତ? ସମସ୍ତେ ରେଡି? ଯେ ଖାଲି ମୋବାଇଲ ଧରବେ କି ଡାନ୍ସ ନାଇଁ ହେବାର କଥା? ଡାନ୍ସ ଫାନ୍ସ ହେବା କି ନାଇଁ? ଯେ ଖାଲି ଛୁଆମାନେ ରେଡି କି ତୁମେ ବି ରେଡି? ଖାଇଛ, ଟିକେ ନାଚ, ହଜମ ହେବା। କାଣା ନାଚବି ରେ ବୁଆ, ଯେନ୍ ଖରା ହଉଛେ ଯେ ସବୁ ଠନକି ମାରି ଦେଇଛେ ରେ। ସବୁ ଠନକି ମାରି ଦେଇଛେ ବେଲେ। କିନ୍ତୁ ଠନକିକେ ଭୁଲବାର ଲାଗି ନାଚବାର ପଡ଼ବା। ନାଇଁ ନାଇଁ ଛାଡ଼େ। ହେ କି ନାଇଁ? ଏ ତୋର ବଦନା ଲୁଗା। ହାୟ। ଏ ତୋର ବଦନା ଲୁଗା ଚିରି ହେଲାନ। ଲୁଗାକେ ଟିକେ ଧରବୁ ବେଲେ କେନ୍ତା କରି ହିରୋ ହେବୁ? ଲୁଗାକେ ଧରବୁ, ହାତକେ ନାଇଁ ଧରବୁ। ଏ ତୋର ବଦନା ଲୁଗା ଚିରି ହେଲା, ଚିଗିରି ଗିରି ଗିରି, ଚିଗିରି ଗିରି ଗିରି। Ready, one, two, three, four. ଏ ତୋର ବଦନା ଲୁଗା ଚିରି ହେଲାନ, ଚିରି ହେଲାନ, ଚିରି ହେଲାନ, ଚିରି ହେଲାନ, ଚିରି ହେଲାନ, ଚିରି ହେଲାନ, ଚିରି ହେଲାନ। ଏ ତୋର ବଦନା ଲୁଗା ଚିରି ହେଲାନ, ଚିରି, ଠନକି ଠନକା ନାଇଁ ମାରି ତ। ସବେ ନାକକେ ପୁଲା ପୁଲା କରି ଦଉଛ। ଡ୍ୟାନ୍ସ ଫ୍ୟାନ୍ସ ଟିକେ ହେବା ବୋଲେ କାନୁ, ନାଇଁ କେଁ? ବନ୍ଦନା ଲୁଗା ଯେନ୍ ରେସ୍‌ରେ ଚାଲିଛେ, ଆପଣମାନଙ୍କର ଆଶୀର୍ବାଦରୁ ଦିନକ ଲାଖେ ଯାଉଛେ, ନାଇଁ କେଁ? ରିଲୁ ଦା ଲାଗି ଜୋରଦାର ତାଲି ହେବା କଥା, ମୁଇଁ ଷ୍ଟେଜ୍ କେ ଡାକମି। ଆଉ ଇଟା ଘରୁଆ ବିହା ହେ, ଆଉ ନିଜ ଆମର ବିହା ହେ, ଆମର ନନ୍ ବସ୍ ନାଇଁ କେଁ, ଗୁଟେ ଭାଇ। ଆଉ ଆମର କୁଞ୍ଜ, ମୋର ଭାଇ, ମୁଇଁ ଡାକମି ଷ୍ଟେଜ୍ କେ ଟିକେ। ଇଟା ସବୁ ଗୁଟେ ଗୁଟେ କଳାକାର। କୁଞ୍ଜ ଭାଇ ଗୁଟେ ଭଲ୍ ରାଇଟର, ଯେନ୍ଟା କି ଶାନ୍ତନୁ ଦା ବି ଗାଇଛନ୍ ତାଙ୍କର ଯମ ରଜା ନେଇଯା ମତେ। ଗୁଟେ ଜୋରଦାର ତାଲି ହେଇଯାଉ କୁଞ୍ଜ ଭାଇ ଲାଗି। ଆଉ ରିଲୁ ଦାକେ ତ ସବେ ଜାନିଛନ୍ ନାଇଁ କେଁ? ସବୁ କାନ୍ଥିନେ ତାଙ୍କର କଲା ଅଛେ। ନାଇଁ କି ନାଇଁ? ଏ ତୋର ବନ୍ଦନା ଲୁଗା। ଆର୍ ଯେତ୍କି ବି ଆମର ମ୍ୟାଡ଼ାମ ମାନେ ବି ଅଛନ୍, ସବୁ ଖାଇବାରେ ବ୍ୟସ୍ତ ଅଛନ୍, ହେଲେ ଇଚ୍ଛା ଇଆଡ଼େ ହେଇଗଲା ନ, ମୁଇଁ ଜାନଲି ନ। ଆର୍ ଅଧା ବହୁତ ଜଲଦି ଖାଇ ଖୁଆ କରି ପଲେଇ ଆସ, ନାହେଲେ ମଜା ନାଇଁ ଲାଗେ। ଡୁଲି ପୁରା ପେକ୍ ହେଇଯିବାର କଥା, ନାଇଁ କି ନାଇଁ କଥା? ଆଉ ମୋର୍ ପୁତୁରା ବି ଆଇଛେ, ଭୁବନ, ଚିନ୍ତା ନାଇଁ କର, ଜୋରଦାର ପୁରା ଡ୍ୟାନ୍ସ ହେବା। ଏ ତୋର ବନ୍ଦନା ଲୁଗା, ହାୟ ରେ, ହାୟ ରେ, ହାୟ। ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲା। ବନ୍ଦନା ଲୁଗା ଗୋ ଚିରି ହେଲା। ସାମନାରେ ଟିକେ ବସି ନିଅ ତ, ସାମନାରେ ନା ରହ ତ।